ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, ଜୟ ଜଗନ୍ନାଥ। ମୁଇଁ ତମର ଉମେଶ, ୱେଲକମ୍ କରୁଛେ ମୋର ଆଉ ଗୁଟେ ନ୍ୟୁ ବ୍ଲଗ୍କେ। ଆଜି ସକାଲ ସକାଲ ବ୍ଲଗ୍ ଷ୍ଟାର୍ଟ କରିଦେଲି। ଆଜି ହଉଛେ ରବିବାର। ଚାଲ, କାଣା କାଣା କରମି ଯେ ସବୁ ଦେଖାମି। ଚାଲ। ଧର। ହେଲୋ। ହାଏ। ଆଜି ତ ବଜାର ନାଇଁ ଯାଅ ବୋଇଲ ଯେ, ମୋକେ ଠକେଇ ଦେଲ କେଁ? ମୁଇଁ ନାଇଁ ଯେ। ଆମ୍ମା ଯାଇଥିଲା ବଜାର। ଆସ ସାଙ୍ଗମାନେ, ଆଜି ବଜାର କରି କରି କାଣା କାଣା ଆନିଛନ୍ ଯେ ଦେଖମା। ପହେଲା ଇଟା। ଇଟା କାଣା? ଏଟା ଜିଲାପି। ଭୁଲି ଯାଇଛି। ସବୁ ସାମାନ ରଖିଦେବି। ତାରପରେ ଏଇଟା ସିଙ୍ଗିଡ଼ା। ସିଙ୍ଗିଡ଼ା। ସେଟା ବି ଭୁଲି ଯାଇଛି। ଇଟା କାଣା? ଏଟା ହେଲା ମିକ୍ସଚର। ଆର ଜରିନେ ସେ କାଣା ନୁ? କାଜୁ ବାଗଟା। ଏଟା ଚୁଡ଼ା ହେଟା। ଏଟା ଚୁଡ଼ା? ହୁଁ। କାର୍ତ୍ତିକ ପୂର୍ଣ୍ଣମୀ ଅଛେ, କାର୍ତ୍ତିକ ପୂର୍ଣ୍ଣିମା। ହେଥିର୍ଲାଗି ଚୁଡ଼ା ଆଣିଛୁ ଏଟା। ଦେଖିଦିଅ। ଦେଖ, କିଣି ଆଣିଛୁ ବଜାରନୁ। ହଁ, ହେଟା ପନିପରିବା। କାଢ଼ିଦିଅ। ଦେଖ, ମୂଲା, ଏଟା ହେଲା କାଣା କହେସନ୍? ଏଟା କେଁ? ଝୁନଗା। ଝୁନଗା। ଆର୍ ଗୁଟେ କାଣା ଗୁଟେ କହେସନ୍? ଗୁରଗୁଟି। ନାଇଁ ସେ। କାଣା? ଆର୍ ଗୁଟେ କାଣା ଗୁଟେ ସେ କହେସନ୍। ହଉ, ଜାଣିଛ ସାଙ୍ଗମାନେ, ହେଟା ଆଉ ଗୁଟେ କାଣା ନା କହେସନ୍ ଯେ, କମେଣ୍ଟ ନେ କହେବ ଟିକେ, ହେଲା। ଆଉ ଏଟା ଚିପ୍ସ। ତାପରେ ଏଟା ବାଇଗଣ। ଢାଲି ଦିଅ ନହେଲେ ସବୁ। ତଲେ ଢାଲି ଦିଅ। ଆଜି ରବିବାର ବଜାର ଥିଲା ତ, ହେଥିର୍ଲାଗି ଆମ୍ମା ଯାଇଥିଲେ ବଜାର କରି, ଆଣିକରି ଦୁକାନେ ଦେଇଦେଲେ। ଏଇଟା ଟମାଟର। ଟମାଟର କେଜି କେତେ ତମର ଆଡ଼େ ଯେ କହେବ ଟିକେ। ଏଟା ପିଆଜ। ଆମର ଆଡ଼େ କେତେ କହିଦିଅ। ମୁଇଁ ତ ବଜାର ନାଇଁ ଯାଇଥି, ଜାନମି କେନ୍ ଆଡ଼େ। ରସୁନ। ଏଟା କାଁ ମିର୍ଚା? ଶିମଲା ମିର୍ଚା। ଶିମଲା ମିର୍ଚା ଦେଖ। ଭାଜଲେ ଭଲ୍ ଲାଗ୍ସି, ଆରୁ ସେ ବେସନ ନେ, ନାଇଁ କେଁ? ହୁଁ। ମିର୍ଚା ବି। ପନିପରିବା 2 ଦିନ ନାଇଁ ଯାଏନ, ସବୁ ସରିଯିବା। ଆମର ଯେତେ ବଡ଼ ଫ୍ୟାମିଲି ଯେ, ନାଇଁ କେଁ? ବଡ଼ ଫ୍ୟାମିଲି ନାଇଁ ତ ତରକାରୀ ଟିକେ ଅଧିକା ହେବା ଆଚ୍ଛା। ହୁଁ। ଛୁଆମାନେ କେତେବେଲେ ଗୁଟେ ଥର ଖାଇବେ, କେତେବେଲେ ଦୁଇ ଥର ବି ଖାଇଦେବେ ଛୁଆମାନେ ସବୁ। ହୁଁ। ଦେଖ, ଏତେ ପନିପରିବା ବଜାର ହେସି ଆମରଟା ସପ୍ତାହକେ ଥରେ। ଆଉ ମଝି ମଝିନେ ବି ଆଣସୁଁ, ସର୍ଟ ହେସି। ଆମ ଘରେ ବହୁତ ବଡ଼ ଫ୍ୟାମିଲି ଆସୁଁ, ହେଥିର୍ଲାଗି। ତ ବୁଧବାର ପତେ ନାଇଁ ଯାଏନ ଏତ୍କି ପନିପରିବା। ଦେଲା ମିର୍ଚା। ଶୁଖା ମିର୍ଚା। ତାପରେ? ଦେଲା ବଡ଼ି। ବଡ଼ି, ସୋୟାବିନ ବଡ଼ି। ତାପରେ ଏଇଟା ହେଲା ଡାଲି। ଦାଲ, କାନ୍ଦୁଲ ଦାଲ। ତାପରେ ହେଲା ଏଇଟା ଜିରା ମସଲା। ଜିରା ମସଲା। ଆଜି କମ୍ ଆନିଛନ୍, ଘରେ ଅଛି, ଗୁଟେ ଡବା ଅଛି। ହୁଁ, ହୁଁ। ଏଇଟା ହେଲା ଚନା, ଆମର ବାବୁର ଫେଭରେଟ୍ ଜିନିଷ। ଆମର ବାବୁ ଚନାକେ ବହୁତ ଭଲ ପାଏସି। ମଟର ଚନା, ନାଇଁ କି? ହୁଁ। ତାପରେ ଏବେ ରଖମା। ରଖିଦିଅ। ହୁଁ। ଭଲ ଦେଖାଯାଉଛି ଶାଢ଼ୀ। ଶାଢ଼ୀ କେନ୍ତା ଦେଖାଯାଉଛି? ସାଙ୍ଗମାନେ, ଶାଢ଼ୀ କେନ୍ତା ଦେଖାଯାଉଛେ କହେବ ଟିକେ। ଆଉ ଗୁଟେ ଦେଖେଇ ଦିଅ। ଡେଲି ୟୁଜ୍ ଲାଗି ଆଣା ହେଇଛେ। ମୋର୍ ପାଖେ ଗୋଟେ ଶାଢ଼ୀ ନି ନା ବଏଲି ଯେ, ରାତି କହେଲି ଯେ, ସେଟା ସକାଲେ ଯାଇକରି ଏଇଟା ସେମାନେ ଆନି ଦେଇଛନ୍। କେନ୍ତା ଦିଶୁଛେ ଶାଢ଼ୀ ଦେଖ। ଭଲ୍ ଲାଗୁଛେ କି ଭଲ୍ ନାଇଁ ଲାଗ୍ବା ଯେ? କମେଣ୍ଟ ମାଧ୍ୟମରେ କହେବ ଟିକେ। କାଣା କର୍ମା ସାଙ୍ଗମାନେ, ଦୁକାନକେ ଯାଉଛୁଁ ସକାଲେ 8 ବଜାରୁ, ଆଉ 1 ବଜା ଖାଇ ଆଏସୁଁ, ତାପରେ ଆଉ 3 ବଜାକେ ଯାଏସୁଁ, 6 ବଜା ଖାଇ ଆଏସୁଁ। ହେଥିଲାଗି ବ୍ଲଗ୍ ନାଇଁ ବନେଇ ପାରବାର୍ ନା, ଘରର୍ ବ୍ଲଗ୍। ଆରୁ ଦୁକାନଟା କେତେ ବ୍ଲଗ୍ ବନଉଥିବ, ହେଥିଲାଗି ଦୁକାନର ବ୍ଲଗ୍ ମାନେ ନାଇଁ ବନାବା। ଘରକେ ଆସିଲେ ଟିକେ ଘରଟା ଟିକେ ବ୍ଲଗ୍ କରି କରି ପୋଷ୍ଟ କରିଦେସୁଁ। ଆରୁ ଆଜି ରବିବାର ବଜାର ଥିଲା, ହେଥିଲାଗି ବଜାର, ମୁଇଁ ତ ଦୁକାନ ଯାଇଥିଲି, ଆମ୍ମା ଯାଇଥିଲେ ବଜାର ଯେ ଆଣିଦେଲେ ଦୁକାନକେ ଯେ ଆଣିକରି ଆସଲି। ଦେଖ, ଏତେ ପନିପରିବା, ଆମର ବହୁତ ବଡ଼ ଫ୍ୟାମିଲି। ଏ ପନିପରିବା ବୁଧବାର ପତେ ବି ନେଇ ଯାଏ, ସରିଯିବା। ହେଟା ସଜେଇକି ରଖିଦିଅ। ହ୍ୟାଲୋ ଫ୍ରେଣ୍ଡସ୍, ଚାଲ ରୋଷେଇ ଘରକେ ଯିମା। ଆମର୍ ବିନ୍ଦୁ କାଣା କରୁଛନ୍ ଯେ ଦେଖମା ଟିକେ, କାଣା ଆଜି ହଉଛି ଯେ। ଦେଖ, ଆମର୍ ବିନ୍ଦୁ ଏବେ ପନିର କାଟୁଛନ୍। ଆଜି ପନିର ତରକାରୀ ହେବା। ଆଉ ଏଇଟା ବଡ଼ମା, ମା ବଂଶୁ, ସେମାନେ ହଳଦୀ ଗୁଣ୍ଡ ଭରୁଛନ୍। ମସଲା ମାନେ ସବୁ ଡବା ମାନକୁ ଭରା ହଉଛେ। ଓ ମା, ହେ କରିଦେବ ଟିକେ। ଏନ୍ତା କରିଦେ ଟିକେ। ଏନ୍ତା। ଏନ୍ତା କରିଦେ। ଟାଟା କରିଦେ। ଏନ୍ତା, ହଁ। ହଁ, ଠିକ୍ ଅଛି। ସେଟା ମା, ବଡ଼ମା କହେସୁଁ। ଆଉ ଏଇଟା ବିନ୍ଦୁ ପନିର କାଟୁଛନ୍। ଦେଖ, ଆଜି ରବିବାର, କାର୍ତ୍ତିକ ପୂର୍ଣ୍ଣମୀ ପଞ୍ଚୁକ ପାଲୁଛୁଁ ତ, ହେଥିର୍ଲାଗି କିଛି ଆଇଁଷ ନାଇଁ କରି ଆଜି ପନିର କରୁଛୁଁ, ନାଇଁ କେଁ? ଆଜି ହେଥିର୍ଲାଗି ପନିର କରାହଉଛି। କାର୍ତ୍ତିକ ପୂର୍ଣ୍ଣମୀ ଚାଲିଛେ, ଆରୁ ଶୁଖୁଆ କରବୁ। ଦେଖୁଛ, ପନିରକେ କାଟି ଦଉଛନ୍ ଏବେ। ଏବେ ତାପରେ ତେଲେ ଛଣା ହେବା। ଆଲୁ ମିକ୍ସ ହେବା କି? ଆଲୁ ବି କଟା ସରଲାନି। ଆଜି ରବିବାର ଫ୍ରେଣ୍ଡସ୍, ହେଥିର୍ଲାଗି ପନିର କରାହେଇଛେ। ପଞ୍ଚୁକ ମାନୁଛନ୍ ଲୋକମାନେ, ହେଥିର୍ଲାଗି ଆମେ ଆଇଁଷ ନାଇଁ ଖାଉଁ ବୋଲିକରି ପନିର ଅଣା ହେଇଛେ। ରବିବାର ଦିନ। ଦେଖ, ଆମର ପିୟୁଷ ଆସଲା, ଖେଲି ଯାଇଥିଲା ଆରୁ ତାର ଗାଡ଼ି ଦେଖୁଛି। ଦେଖ ଦେ ବାବୁ, ଦେଖ ଦେ, ଗାଡ଼ି ଟିକେ ଦେଖ ଦେ, ଦେଖ ଦେ, ଏନ୍ତା କର, ଦେଖ। ହଁ, ଦେଖ, ଆମର ପିୟୁଷର ଗାଡ଼ି ଦେଖ ଟିକେ, ଦେଖିଦିଅ। ହଁ, ଦେଖଲ ତ ଗାଡ଼ି। ହଁ, ଦେଖ କେନ୍ତା ଚାଲୁଛି। ହଁ, ଦେଖ ଫ୍ରେଣ୍ଡସ୍, ଆମର ପିୟୁଷର ଥାର ଗାଡ଼ି। भाई, आज ऑमलेट नहीं बनाऊंगा, आज तेल का ऑमलेट बनाऊंगा। ଦେଖ, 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 ପଡ଼ିଗଲା। ହଁ, ଥାର ଉପରେ ଲଦି ଦେଇଛନ୍, ଦେଖ, ଆଉ ଗୋଟେ ଥାରକେ। ଗାଡ଼ି ଟିକେ ଚଲା, ଗାଡ଼ି ଟିକେ ଚଲା। ହଁ, ତ ରଖିଦି ତଲେ। ଚଲ, ଦେଖ, ଗାଡ଼ି କେନ୍ତା ଆମର ପିୟୁଷ ଚଲଉଛନ୍। ଦେଖ। ଘିଚ, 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 ଆଗକେ ଘିଚ, ଆଗକେ ଘିଚ। ଦେଖ, ହଁ, ଥାର ଗାଡ଼ି, ଚଲୋ, ଚଲୋ। ଦେଖ, ଥାର ଗାଡ଼ି। ଚଲୋ, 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 ଘିଚ, ଘିଚ। ଥାର ଗାଡ଼ି ଦେଖୁଛ ତ, ହଁ। ହଁ, ଦେଖ, ଥାର ଗାଡ଼ି। ଦେଖ, ଆମ ବାବୁ ଗାଡ଼ି ଚଲଉଛନ୍। ଚାଲ, ଏ ଆଗ ଚକା ଟେକି ଦଉଛନ୍। ଦେଖ, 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 ଦେଖ। ଆକ୍ସିଡେଣ୍ଟ ନାଇଁ କର। ହଁ, ହଁ, ହଁ। ଦେଖୁଛ ତ, କେନ୍ତା ଖେଲୁଛେ ବାବୁ ପିୟୁଷ। ଦେଖ। ଦେଖ, ଆମ ବାବୁ କେନ୍ତା ପିୟୁଷ ଗାଡ଼ି ଚଲଉଛନ୍। ଏ ବା। ବାବୁ, ଗାଡ଼ି କେତେ ଟଙ୍କା ଦେଇଥିଲ? ହେଁ? ପିୟୁଷ, ଗାଡ଼ି କେତେ ଟଙ୍କା ଦେଇଥିଲ? 1000? ଏ ବା, 1000 ଟଙ୍କା ଦେଇଥିଲେ ଗାଡ଼ି। ହେଁ? 1000 ଟଙ୍କା ଦେଇଥିଲେ ପୁରା ଗାଡ଼ି। ଦେଖୁଛ ତ? ଦେଖା ଦେ ଇଆଡ଼େ ଟିକେ। ବାବୁ, ଗାଡ଼ି ଟିକେ ଦେଖା ଦେ ଇଆଡ଼େ। ଦେଖ। ଆମର ଟୁଇସର ଗାଡ଼ି ଦେଖ। ଏପଟେ ଟିକେ ଦେଖୁଁ, ଗାଡ଼ି ଟିକେ ଦେଖୁଁ। ବାବୁ, ଗାଡ଼ି ଟିକେ ଦେଖୁଁ। ହେ ଦେ, ଗାଡ଼ି ଟିକେ ଦେଖୁଁ। ବାବୁ, ପିୟୁଷ, ଗାଡ଼ି ଟିକେ ଦେଖୁଁ। ଏବାର ଟିକେ ଦେଖୁଁ। ପିୟୁଷ, ଗାଡ଼ି ଟିକେ। ପନିର କଟା ସରିଗଲା। ଏବେ କଢ଼େଇ ବି ବସେଇ ଦେଲେ ନା ଚୁଲିନେ, ଦେଖୁଛ ତ। ଗୁଚୁ ଗୁଚୁ। ମସଲା ଟିକେ ବାଟି ଦେବ। ହଁ? ମସଲା ଟିକେ ବାଟି ଦେବ। ହଁ, ଦିଅ, ବାଟି ଦେବ। ଏନ୍ତା। ମସଲା ବାଟି ଦେମା ଫ୍ରେଣ୍ଡ। ଚାଲ, ଠିକ୍ ଅଛି। ଏନ୍ତା ମଝି ମଝିନେ ଟିକେ କାମ୍ ଗୁଟେ ଗୁଟେ କହେଲେ ନିକେ କରିଦେସନ୍। ହେଥିର୍ ଲାଗି ମକେ ବହୁତ ଭଲ୍ ଲାଗ୍ସି। ହେଲା କି? ହଁ, ହେଇଗଲା ନା। କାଁ କରି ନା ଗୁଟେ ଲୋକ୍ ସାହାଯ୍ୟ କରବା ବେଲେ ଟିକେ ଭଲ୍ ଲାଗ୍ସି କି ନାଇଁ, ହେଥିର୍ ଲାଗି ମୋର୍ ହଜବେଣ୍ଡ ମକେ ଏନ୍ତି କରି ସାହାଯ୍ୟ କରସନ୍ ବୋଲିକରି ମତେ ବହୁତ ଖୁସି ଲାଗ୍ସି। ପଫ୍ ନାଇଁ ମାରନ୍। ସତ୍ କଥା ତ କହୁଛେଁ, ଆର୍ ହେଟା କାଣା ଯେ ପଫ୍ ମାରମି ଯେ? ମୁଇଁ ତ ସବୁବେଲେ ନାଇଁ ଥାଏଁ, ଦୁକାନକେ ଯାଏସିଁ। ସନ୍ଧ୍ୟା 6 ବଜେ ଟିକେ ଟାଇମ୍ ମିଲସି, ନାଇଁ ହେଲେ ଦୁକାନେ ଥିସି। 8ରୁ 1 ଆଉ 3ରୁ 6 ବଜା ପର୍ଯ୍ୟନ୍ତ ଦୁକାନେ। ଆଉ ବାକି ଟାଇମ୍ ନେ ଘରେ ଟିକେ ଟାଇମ୍ ଟିକେ ଦେବାର କଥା ଆରୁ। ହେଥିର୍ ଲାଗି ତ ଭଲ୍ ଲାଗ୍ସି। ହେତ୍କି କାମ୍ କରି କରି ବି ଟାଇମ୍ ଟିକେ ଟିକେ ବାହାର କରି କରି ମତେ ସାହାଯ୍ୟ କରସ କି ନାଇଁ? ହେଥିର୍ ଲାଗି ମତେ ବହୁତ ଭଲ୍ ଲାଗ୍ସି। ଦେଖ ଫ୍ରେଣ୍ଡସ୍, ଆମର ବାବୁ କେନ୍ତା ଖେଲୁଛନ୍ ପନିର ସାଙ୍ଗେ। ଥାର୍ ଲଦି କରି ନଉଛନ୍ ଦେଖ। ପାଣି ଆଉ ପନିର ନେଇ କରି ଯାଉଛନ୍ ଥାର୍ ନେ ଦେଖ। ଏତେ ବଡ଼ ଦାମକିଆ ଗାଡ଼ି ନେ ଦେଖ। କେନ୍ତା ପାଣି ଆଉ ପନିର ନେଇ କରି ଯାଉଛନ୍ ଆମର ପିୟୁଷ। ଦେଖ, ଦେଖ। ଦେଖ ଆମର ପରିମା ଏଇଟା। ପରିମା ଆସିଗଲ? କାଣା ଧରିଛ ଦେଖୁ? ଦେଖୁ, ଖଣା ଦିଅ। ମତେ ଖଣା ଦିଅ ଖାଇବି। ଏଟା କାଣା କହେସନ୍ ଏଟା? ଏଟା କାଣା ଲଗେଇଛ ବାବୁ ଏଟା? ମେହେନ୍ଦି। ହେଁ? ମେହେନ୍ଦି? ଏ ବୁଆ, ହେନ୍ତା ଲଗେଇସନ୍ କେଁ? ଦେଖୁ। ଦେଖୁ, ଦେଖୁ, ହାତେ ଟିକେ ଦେଖୁ। ଦେଖୁ ହାତେ। ହାତେ କେନ୍ତା ମେହେନ୍ଦି ଲଗେଇଛ, ଦେଖୁ ଟିକେ। ହାତ ଟିକେ ଦେଖେଇ ଦିଅ। ହାତ ଟିକେ ଦେଖେଇ ଦିଅ, ଦେଖୁ। ହାତ ଟିକେ ଦେଖେଇ ଦିଅ, ଦେଖୁ। ଦେଖୁ, ହେଇଟା, ହେଇଟା। ଦେଖ ସାଙ୍ଗମାନେ, ଆମର ପିୟୁଷ ମେହେନ୍ଦି ଲଗେଇଛନ୍। ଦେଖୁ ପରି, ତମେ ଲଗେଇଛ, ଦେଖୁ। ହଁ, ଦେଖ, ଆମର ପରି ମା ବି କେନ୍ତା ମେହେନ୍ଦି ଲଗେଇଛନ୍। ଆଉ କାଲି ଦେଖ, ନାକେ ଭେଦେଇ ଦେଇଛନ୍, ଦେଖ ତ, ନାକ ଟିକେ ଦେଖୁ, ପରି ମା ଦେଖୁ। ଦେଖ, ତଲକେ ଟିକେ, ତଲକେ ଟିକେ। ଏ ଦେଖ, କେନ୍ତା ନାକେ କେଡ଼େଟା ଗୋଟେ ପିନ୍ଧିଛି ଭେଦେଇ କରି। ଛୁଆ ବେଲେ ବି ସେମାନେ ଜବରଦସ୍ତ ତାକର ମା ମନା କଲେ ଯେ ନାଇଁ ମାନିବାରୁ ସେମାନେ ଭେଦେଇ ଗଲେ। ପଲଉଛନ୍ ହେନ୍ତା ବଏଲା ଦେଖୁଛ। ସେମାନେ ଏବେ ଦେଖ, ଧୁଇ ଧୁଆ ଦଉଛନ୍। ଆଉ ଏବେ ସିଝେଇ ଦେବ କେନ୍ଟା? ଚଣା ସିଝେଇ ଦେବେ। ଆସିଲା? ହଁ, ଆସିଲେ ଏବେ ପରିମା। ହଉ। ହ୍ୟାଲୋ ସାଙ୍ଗମାନେ, ଆଜିର ଭିଡ଼ିଓ କେନ୍ତା ଲାଗଲା? ଭିଡ଼ିଓ ଭଲ୍ ଲାଗଲା ଯଦି ଲାଇକ୍ ଗୁଟେ କରିଦେବେ, ଆଉ ପ୍ୟାରା ସା କମେଣ୍ଟ ଗୁଟେ ଦେଇଦେବେ। ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା ବୋଲେ ସବସ୍କ୍ରାଇବ୍ ଗୁଟେ କରିଦେବେ। ଆମର୍ ଭିଡ଼ିଓ ଦେଖୁଥିବାରୁ ବହୁତ ବହୁତ ଧନ୍ୟବାଦ। ଆଉ ଗୁଟେ ଦେଖା ହେମା ନୂଆ ବ୍ଲଗ୍ ନେ। ନମସ୍କାର। ନମସ୍କାର।